ଯେତେ ଲୋକ୍ ବି ଖୁର୍ଲିଖେମ୍ ବୁଲବା ଲାଗି ଆସୁଛନ୍ ଭାଇ, ଆକ୍ଚୁଆଲି ଇ ୱାଟରଫଲ୍‌କେ ଦେଖବା ଲାଗି ହିଁ ଆସୁଛନ୍। ବାକି ଇନେ ଜାଗା ଟିକେ ଛୋଟ ଅଛେ ଆକ୍ଚୁଆଲି। ଦେଖ, ଗ୍ରୁପ୍ ଗ୍ରୁପ୍ କରି ତ ଆସୁଛନ୍, ତ ଲୋକମାନେ ଫଟୋ ମାନେ କାଢ଼ି ହେବେ, ମନ ମାନି ହିସାବରେ କାଢ଼ି ହେବେ। କିଏ 100ଟା ଫଟୋ ବି କାଢ଼ି ହେବା, କିଏ 50ଟା ଫଟୋ ବି କାଢ଼ି ହେବା। ଆକ୍ଚୁଆଲି ସେ 50ଟା ଫଟୋ କାଢ଼ି ହେବା ପଛେ ସେ ପାଖେ ଠିଆ ଉଠି କରି ଜଗବାକେ ବି ପଡୁଛେ, ଜାନଲା କି ନି? ତ ଆକ୍ଚୁଆଲି ମୁଇଁ ବି ଆଜି ଆସିକିନା ଏ ଲୋକ ମ୍ୟାକ୍ସିମମ୍ ବି ଅଧା ଘଣ୍ଟା ପ୍ଲସ୍ ୱେଟ୍ କଲା ଯେ ଏ ଲୋକ ଫଟୋ କାଢ଼ି ହେବାର ଚାନ୍ସେସ୍ ମିଲିଛେ। ଆଉ ଦେଖ, ଯେ ବି ଆସିଛେ ଦେଖବା ଲାଗି, ବୋଇଲେ ତ ଇ ସିନ୍ ନିହାତି ଭାବରେ ଦେଖବା ଏକା। ତମେ ଇ ସିନ୍ ଦେଖିଛ କି ନାଇଁ ଜାନଲା, ନିହାତି ଭାବରେ କମେଣ୍ଟ ନେ ଜଣାବ। ଆଜି ଆମେ ଫୁଲିଝରନ୍ ବୁଲି ଆସଲୁ, ବହୁତ ଫଟୋ କାଢ଼ି ହେମୁ, ବହୁତ ରିଲ୍ସ ବନାମୁ ବୋଲିକିନା ଭାବିଥିଲୁ, ବଟ୍ ବନେଇ ନାଇଁ ପାରି। କାର ଲାଗି ଜାନଛ ତ? ଦେଖୁଛ ତ, छोटा बच्चा, छोटा बच्चा जान के ना कोई आँख लगाना रे। ଦେଖୁଛ ତ, କେନ୍ତା ଦେଖୁଛେ ଯେ, ସେ ଏକା ସବୁ ଡିଷ୍ଟର୍ବ କରିଦେଲା ହେଲା। ଆର୍ ଆକ୍ଚୁଆଲି ଆମେ ଫଟୋ ବି ଭଲସେ କାଢ଼ି ନାଇଁ ପାରି କି ରିଲ୍ସ ବି ଭଲସେ ନାଇଁ ବନେଇ ପାରି, ନାଇଁ ହେଲେ ବହୁତ ଗୁଡ଼ା ରିଲ୍ସ ବନାବାର ପ୍ଲାନିଂ ଥିଲା ଆଉ ବହୁତ ଫଟୋ କାଢ଼ି ହେବାର ବି ପ୍ଲାନ୍ ଥିଲା, ବଟ୍ କିଛି ବି ନାଇଁ ହେଇପାରି। ହେ ଦୁଇ ଚାରିଟା ଭିଡ଼ିଓ ବନାନୁ ଆଉ 10-15ଟା ଫଟୋ କାଢ଼ି ହେଲୁ, ଆଉ କିଛି ନାଇଁ। ବାକି ବାବୁର ଧ୍ୟାନ ତେ ଏକା ରହିଗଲୁ। ଆଉ ଆକ୍ଚୁଆଲି ଦେଖ, ଆୟୁ ବାବୁ ବି ଏତ୍କି ଛୋଟ ବେଲନୁ ଫୁଲିଝରନ୍ ଦେଖୁଛେ, ସେଟା ଗୋଟେ ବହୁତ ବଡ଼ ଖୁସିର କଥା କି ନି? ମୋର୍ ଜାନୁ ମତେ ବହୁତ ଦିନରୁ କହୁଥିଲେ ଯେ ଫୁଲିଝରନ୍ ନିଅ ନିଅ ବୋଲିକିନା। ବାକି ଆଜି ଗୋଟେ ସ୍ପେଶାଲ ଡେ ଥିଲା, ଆମର୍ ଆନିଭର୍ସରୀ। ତ ସେ ଆନିଭର୍ସରୀ ଦିନେ ନେ ଏକା ବୁଲାବା ଲାଗି ଆଣିଛେ। ଭିତରକେ ଯିମା, ଦେଖମା ଭିତରେ କେନ୍ତା ଲୋକେସନ୍ ଅଛେ, ଆଉ କାଣା କାଣା ତିଆରି କରିଛନ୍, ନୂଆ କାଣା କିଛି ଅଛେ, ଆଉ କାଣା ସିନେରୀ ଅଛେ, ସବୁ ତମକେ ଦେଖାବି। ଭିଡ଼ିଓ କଣ୍ଟିନ୍ୟୁ ଦେଖ, ଲାଷ୍ଟ ପତେ ଦେଖ ହେଲା। ଲାଷ୍ଟ ପତେ ଦେଖ ବୋଲେ ହିଁ ମଜା ପାଇ ପାରବ ଯେ ଆକ୍ଚୁଆଲି ଇ ମାନେ କେନ୍ ଜାଗା ଯାଇଥିଲେ ଆଉ କାଣା ଦେଖିଲେ ବୋଲିକରି ପୁରା ଡିଟେଲ୍ସ ଭାବରେ ଜାଣି ପାରବ। ତ ଫାର୍ଷ୍ଟ ନେ ଏଣ୍ଟ୍ରି ହେଇଯାଉ। ମାନେ ଅଛେ ଗେଟ୍, ଆଉ ଗେଟ୍‌ର ସାଇଡ୍ ନେ ଅଛେ ଗୋଟେ ବହୁତ ବଡ଼ ବିରାଟ ହାତୀ। ଇ ହାତୀକେ ଫାର୍ଷ୍ଟ ନେ ଦେଖବ, ତାପରେ ଏକା ଭିତରକେ ଏଣ୍ଟ୍ରି କରବ। ଆଉ ଦେଖବା ଲାଗି ବି ବହୁତ ସୁନ୍ଦର ଅଛେ, ଆଉ ବହୁତ ବଢ଼ିଆ କିନା ବନେଇଛନ୍ ହେଲା। ଦେଖ ବି ତାର ଲୁକ୍ ଦେଖ ତମେ ହେଲା, ବହୁତ ଭୟଙ୍କର ଅଛେ, ଆଉ ପୁରା ରିଅଲ ହାତୀ ଭଳିଆ ଦିଶୁଛେ। ଫୁର୍ଲିଝରନ୍ ସମୁ ସମୁ ପୁରା ସଫା ସଫା ଲେଖି ଦିଆହେଇଛେ ଯେ ପଲିଥିନ୍ ପକାନ୍ତୁ ନାଇଁ ବୋଲିକରି। ବୋଇଲେ ତାର ମାନେ ଇଟା ଯେ କୌଣସି ପ୍ରକାର ବି ପଲିଥିନ୍ ଇ ଭିତରକେ ନାଇଁ ଆସବାର ଅଛି, ସେନ୍ତା ସିଷ୍ଟମ୍ କରାହେଇଛେ। ଆଉ ଯେତେ ଲୋକ୍ ବି ଆସୁଛନ୍, ସେ ନିୟମକେ ପାଲନ କରି କରି ଏକା ଫୁର୍ଲିଝରନ୍ ଭିତରକେ ଆସୁଛନ୍ ଆଉ ବୁଲି କରି ମସ୍ତ ଯଉଛନ୍। ଆଉ ଇ ଭିତରେ ନେ ଏତ୍କି ଜୀବଜନ୍ତୁ ଅଛେ କି ନାଇଁ ଯେ ତ ମତେ ଡାଉଟ୍ ଲାଗୁଛେ, ବାକି ଥାଇ ବି ପାରେ, କହି ତ ନାଇଁ ହୁଏ। ଏକରେ ଅଛେ ଦେଖ ବିଲୁଆ, ଦୁଇନେ ଅଛେ ଚଉସିଙ୍ଗା, ତିନ୍‌ନେ ବରହା, ବରହା ତ ଥିବା ଏକା, ଆର୍ ହନୁ ମାଙ୍କଡ଼ ବି ଥିବା ଏକା। ତାପରେ ଏଟା ଗୋଟେ କଟାସ ଲେଖିଛେ ଏଟା, ହଁ, ଏଟା ବି ଥିବା, ଭଙ୍କା ବୋଲସନ୍ ଏଟାକେ। ତାପରେ ବେଲରା ମୂଷା ଏଟା ବି ଅଛେ, ହଁ, ଅଛେ। ତାପରେ ଏଟା କୁଟୁରା, ଏଟା ବି ଥିବା କି ଜାନି। ଆଉ ପାଣି ଓଧ, ଏଟା କି ଜାନି ଅଛେ କି ନାଇଁ ଯେ ଡାଉଟ୍ ଲାଗୁଛେ। ଆର୍ ଏ ଉପରେ ଗୋଟେ ଅଛେ ଯେ ଡାଲି ଓଧ, ଏଟା ମାନେ ତ କେବେ ନାଇଁ ଦେଖବାର ବଲ ତ ଇ ଜଙ୍ଗଲ ଭିତରେ ନେ। ମୁଇଁ ଆନା ଜାନା ଯେତ୍କି ବି ହେଇଛେଁ, ଇ ଦୁଇ ଚାରିଟା ବି ଦେଖିଛେଁ ବଲ ତ, ଆଉ ବାକିଟା ନାଇଁ ଦେଖବାର ତା। ଫୁର୍ଲିଝରନ୍‌କେ ଯେନ୍ତା ଏଣ୍ଟ୍ରି ହେଲା, ତ ଫାର୍ଷ୍ଟ ନେ ଇଟା ଗୋଟେ ଦେଖବାକେ ମିଲଲା। ଚାଲ ମୁଇଁ ତମକେ ଦେଖଉଛେଁ। ଦେଖ, ଖରା ମାସେ ଆସିକିନା ବସବା ଲାଗି ବହୁତ ବଢ଼ିଆ ଲାଗ୍‌ବା, ଆଉ ଦେଖବାକେ ବି ବହୁତ ବଢ଼ିଆ ଲାଗୁଛେ। ଚାଲ, ଭିତରର୍ କେନ୍ତା ବସବା ସୁବିଧା କରିଛନ୍, ମୁଇଁ ତମକେ ଦେଖେଇ ଦଉଛେଁ। ଦେଖ, ଦେଖ, ଡିଜାଇନିଂ ବି ବହୁତ ବେଟର ଅଛେ, ଆଉ ଦେଖବାକେ ବି ବହୁତ ସୁନ୍ଦର ଲାଗୁଛେ ହେଲା। ତ ଆକ୍ଚୁଆଲି ଫୁର୍ଲିଝରନ୍‌କେ ବହୁତ ବେଲେ ବହୁତ ଲୋକ୍ ଏନି ଟାଇମ୍ ଇ ଜାଗା ବୁଲବା ଲାଗି ଆଏସନ୍ ଏକା। ବୋଲେ ମୁଇଁ ଯେତେବେଲେ ବି ଆଏସି, ଇ ରାସ୍ତା ଥି ଆନା ଜାନା ହେସି, ଦେଖସି ଯେ ହେଲା ଭିଡ଼ ଥିସି ଏକା, କମ୍ପଲସରି ଥିସି ଭିଡ଼। ଇଆଡ଼େ ଦେଖ, କର୍ଲାପାଟ ପ୍ରମୁଖ ଚାରୋଟି ପ୍ରାଣୀ କମ୍ପଲସରି ଅଛେ ବୋଲିକରି ଲେଖା ହେଇଛେ। ବୋଲେ ହାତୀ ତ ଦେଖ, ଲୋକମାନେ ଇ ରାସ୍ତା ନେ ଆନା ଜାନା କଲା ବେଲେ ଦେଖସନ୍ ବି ହେଲା, ବାଘ ତ କେବେ ନାଇଁ ଦେଖବାର ବଲ ତ। ଆଉ ଭାଲୁ ବି ଅଛେ, ଆଉ କାଣା କାଣା ଯିବ, ସମ୍ଭର, ଇଟା ବି କେବେ ତ ନାଇଁ ଦେଖବାର ବଲ ତ। ବାକି ଲୋକମାନେ ଭିଡ଼ିଓ ବି ଅପଲୋଡ଼ କରସନ୍ ଯେ ଆମେ ଆଜି ହାତୀ ଦେଖଲୁ ବୋଲିକିନା ଅପଲୋଡ଼ କରସନ୍। ଇ ପାଖେ ନେ ହରିଣ ଗୋଟେ ବହୁତ ସୁନ୍ଦର କରି ବନେଇଛନ୍ ହେଲା, ଆଉ ଦେଖବାକେ ବି ବହୁତ ବଢ଼ିଆ ଲାଗୁଛେ। ଦେଖ, ବହୁତ ଭଲ୍ ଲାଗୁଛେ। ସେନେକେ ତ ଦେଖଲୁ ସିଙ୍ଗଲ ହରିଣ ଥିବାଟା, ଆଉ ଇନେକେ ଦେଖ ହେଲା ବହୁତ ବଢ଼ିଆ ସୁନ୍ଦର କରି ବନେଇଛନ୍। ହରିଣ ସାଙ୍ଗେ ନେ ଆଉ ଗୋଟେ ଛୋଟ ହରିଣ ବି ଅଛେ, ବୋଲେ ମା ପୁଅ ଅଛନ୍। ଦେଖବାକେ ବହୁତ ବଢ଼ିଆ ଲାଗୁଛେ। ସୋ ଇନକର୍ ଭ୍ୟୁ ବି ବହୁତ ବଢ଼ିଆ ଲାଗୁଛେ ଦେଖବା ଲାଗି। ଦେଖୁଛନ୍ ତ, ବସବା ଲାଗି ବି ସୁବିଧା କରାହେଇଛେ। ଆକ୍ଚୁଆଲି ଖାସ୍ କରି ବେଲେ ହେଲା ଖରା ମାସେ ତ ଇ ଜାଗା ବୁଲବା ଲାଗି ବହୁତ ବଢ଼ିଆ ଲାଗୁଥିବା। କାଏଁ ଯେ ବେଲେ ଦେଖ, ଗଛ ଖୁଟ ବହୁତ ଅଛେ, ଆଉ ବସବା ଜାଗା ମାନେ ବି ସୁବିଧା କରାହେଇଛେ। ବଟ୍ ଇନେକେ ଗୁଟେ ଜିନିଷ୍ ଆଲାଉଡ୍ ନାଇଁ ସେ, ସେଟା ହେଲା ଜରି କି କାଣା ବୋଲେ ବାହାରର ଖାଇବା ଆଇଟମ୍ ମାନେ ଆଲାଉଡ୍ ନାଇଁ ସେ ଇ ଭିତରେ। ଇଟା ଦେଖୁଛ ତ, ଖଣେକ ଦୂର ଚାଲଲେ ସେ କି ନାଇଁ, ସେ ହାରି ଥାକି କରି ବସିଦେଲେ ନା। ଦେଖ, ଦେଖ ହେଲା, ହେଲା, ଦେଖ ହେଲା। ଆୟୁ ବାବୁ, କାନ୍ତା ଲାଗୁଛେ ଫୁଲିଝରନ୍? ଭଲ୍ ଲାଗୁଛେ ତ? ହେଁ? ଭଲ୍ ଲାଗୁଛେ କହିଦେ। ଯେତେ ଲୋକ୍ ବି ଫୁଲିଝରନ୍ ବୁଲବା ଲାଗି ଆସୁଛନ୍ ଭାଇ, ଆକ୍ଚୁଆଲି ଇ ୱାଟରଫଲ୍ କେ ଦେଖବା ଲାଗି ହିଁ ଆସୁଛନ୍। ବାକି ଇନେ ଜାଗା ଟିକେ ଛୋଟ ଅଛେ ଆକ୍ଚୁଆଲି। ଦେଖ, ଗ୍ରୁପ୍ ଗ୍ରୁପ୍ କରି ତ ଆସୁଛନ୍, ତ ଲୋକମାନେ ଫଟୋ ମାନେ କାଢ଼ି ହେବେ, ମନ ମାନି ହିସାବରେ କାଢ଼ି ହେବେ। କିଏ 100ଟା ଫଟୋ ବି କାଢ଼ି ହେବା, କିଏ 50ଟା ଫଟୋ ବି କାଢ଼ି ହେବା। ଆକ୍ଚୁଆଲି ସେ 50ଟା ଫଟୋ କାଢ଼ି ହେବା ପଛେ ସେ ପାଖେ ଠିଆ ଉଠି କରି ଜଗବାକେ ବି ପଡୁଛେ, ଜାନଲା କି ନି? ତ ଆକ୍ଚୁଆଲି ମୁଇଁ ବି ଆଜି ଆସିକିନା ଏ ଲୋକ ମ୍ୟାକ୍ସିମମ୍ ବି ଅଧା ଘଣ୍ଟା ପ୍ଲସ୍ ୱେଟ୍ କଲା ଯେ ଏ ଲୋକ ଫଟୋ କାଢ଼ି ହେବାର ଚାନ୍ସେସ୍ ମିଲିଛେ। ଆଉ ଦେଖ, ଯେ ବି ଆସିଛେ ଦେଖବା ଲାଗି, ବୋଇଲେ ତ ଇ ସିନ୍ ନିହାତି ଭାବରେ ଦେଖବା ଏକା। ତମେ ଇ ସିନ୍ ଦେଖିଛ କି ନାଇଁ ଜାନଲା, ନିହାତି ଭାବରେ କମେଣ୍ଟ ନେ ଜଣାବ। ତ ଚାଲ, ଫାର୍ଷ୍ଟ ନେ ହର ହର ମହାଦେବ କେ ଦେଖିଦିଅ, ଆଉ କମେଣ୍ଟ ନେ ହର ହର ମହାଦେବ ଲେଖ। ଆଗକେ ବୋଲବମ୍ ବି ଆସୁଛେ, ଇନେକେ ବି ଦର୍ଶନ କରବା ଲାଗି କେ ଆସବାକେ ଚାହୁଁଛ ବେଲେ ଦର୍ଶନ କରି ଆସ ହେଲା। ଆଉ ମହାଦେବ କେ ଯାହା ବି ମାଗବ ବେଲେ ହେଲା, ସକ୍ସେସ୍ ପାଇପାରବ। ଆମର୍ ଇ ଫୁଲିଝରନ୍ କେ ବୁଲି ଆସଲେ, ଆକ୍ଚୁଆଲି ଇ ୱାଟରଫଲ୍ କେ ନାଇଁ ଦେଖଲେ ମଜା ନାଇଁ ଆସେ। ତ ଆକ୍ଚୁଆଲି ଯେତେ ଲୋକ୍ ବି ଦେଖବା ଲାଗି ଆସନ୍ କିନି, ତ ଆକ୍ଚୁଆଲି ୱାଟରଫଲ୍ ପାଖେ ନେ ଫଟୋ କାଢ଼ି ଆସନ୍ ଫାର୍ଷ୍ଟରେ, ତାପରେ ଏକା ବାକି କଥାବାର୍ତ୍ତା। ଆକ୍ଚୁଆଲି ଇଟା ଏକା ସବସେ ବେଷ୍ଟ ଜାଗା ଫୁଲିଝରନ୍ ର ବେଲେ। ଇଟା ଦେଖ, ମୁଇଁ ମ୍ୟାକ୍ସିମମ୍ 7-8 ବର୍ଷ ତଲେ ନେ ବି ଆସିଥିଲି ଯେ, ଇ ଜାଗା ନେ ବି ଫଟୋ କାଢ଼ି ହଉଥିଲା ପରା ଲାଗୁଛେ ବୋଲେ ତ, ମତେ ବି ଏତ୍କି ମନେ ନାଇଁ ନା, ବଟ୍ ହେ ପାଖକେ ବି ଆମେ ଯାଇଥିଲୁ ପରା ଲାଗୁଛେ। ଆଉ ଏବେ ତ ଦେଖୁଛ ତ ଇ ପାଖେ ନେ ଏନ୍ତା ସିଷ୍ଟମ୍ କରାହେଇଛେ। ଆଉ ସେ ଯେନ୍ ବ୍ୟାରିକେଡ୍ ଲାଗିଛେ, ସେ ବ୍ୟାରିକେଡ୍ ଆଗକେ ଯସ ଯେ ଡେଗବା ବେଲେ ହେଲା, 1000 ଟଙ୍କା ଫାଇନ୍ ପଡ଼ବା ବଲି ଲେଖା ହେଇଛେ। ସେଥିର୍ଲାଗି ଇ ସାଇଡ୍ ନେ ଏକା ଯେତେ ଲୋକ୍ ବି ଫଟୋ କାଢ଼ିବା ଅଛି, କାଢ଼ି ଆସନ୍। ଆକ୍ଚୁଆଲି ଫୁଲିଝରନ୍ ବହୁତ ଲୋକ୍ ବୁଲବା ଲାଗି ଆସିଛନ୍, ବଟ୍ ବାକି ସବୁ ଜାଗା ନେ ହେତ୍କି ଲୋକ୍ ନାଇଁ ରହବାର୍। ବାକି ଇ ଜାଗା ନେ ଏକା ବହୁତ ଲୋକ୍ ରହୁଛନ୍। ଇ ଜାଗା ନେ କାଏଁ ଯେ ବୋଲେ ଏନ୍ତା ସିନ୍ ଗୁଟେ ଅଛେ ଯେ ହେଲା, ଇ ପାଖେ ନେ ବହୁତ ଲୋକ୍ ଫଟୋ କାଢ଼ିବା ଲାଗି ଟ୍ରାଏ କରସନ୍। ଆଉ ଇଆଡ଼େ ଦେଖ ହେଲା ପାଉଚ୍, ଏମିତି ସିଢ଼ି ଚଘି ଚଘି ଯିବାଟା ଭାଇ ପୁରା ଝାଲମୁଡ଼ ଘଷି ଯାଉଛେ ହେଲା। ଯେନ୍ତା ଲୋକ୍ ବି ଆସୁ, ଇ ସିଢ଼ି ଟିକେ ଚଘି ଦେଲା ବେଲେ ହେଲା, ହାୟ ଲାଗି ଯାଉଛେ ପୁରା। ଦେଖ କେନ୍ତା ଅଛେ ସିଢ଼ି ଯେ। ସିଆଡ଼ୁ ଆସଲି ଯେ ମ୍ୟାକ୍ସିମମ୍ ବି 15-20ଟା ପ୍ଲସ୍ ସିଢ଼ି ଅଛେ। ଆଉ ଇଆଡ଼େ ଦେଖ ହେଲା, ଇଆଡ଼େ ବି ଦେଖ, ପୁରା ହେ ପଥର ଅଛେ, ହେ ପଥର ଉପରେ ପୁରା ଚଘବାଟା ମ୍ୟାକ୍ସିମମ୍ ବି ଥିବା, 200ଟା ପୁରା ଥିବା ସିଢ଼ି। ସିଢ଼ି ଚଘି ଚଘି ପୁରା ହାଲିଆ ହେଇଯିବାଟା। ଦେଖ, ଆମେ ତ ଫୁଲିଝରନ୍ ଆସିଛୁଁ ବୁଲି, ମୋର୍ ଭାଇ, ମୁଇଁ, ଆଉ ମୋର୍ ମିସେସ୍ ଜାନୁ ଆସିଛନ୍, ଆରୁ ମୋର୍ ଆୟୁ ବାବୁ। ଦେଖୁଛ ତ, ଆୟୁ ବାବୁ ଆକ୍ଚୁଆଲି ଦେଖିକରି ବହୁତ ଖୁସ୍ ହଉଛନ୍। ବାକି ଦେଖ, ପାଉଚ୍ କେନ୍ତା ବନେଇଛନ୍ ଯେ ହେଲା, ଆଉ ଚଘବାଟା କେତେ କଷ୍ଟ ଯେ ଦେଖୁନ୍ ହେଲା, ଆଉ ସିନ୍ ଦେଖୁନ୍ କେନ୍ତା ଲାଗୁଛେ ଯେ। ବୋଲୁନ୍ ଯେ କିଛି ନାଇଁ, ବାକି ଇ ସିଢ଼ି ଚଘବାଟା ବହୁତ ମୁସ୍କିଲ, ପୁରା ଷ୍ଟ୍ରେଟ୍ ଅଛେ ନା ହେଲା, ଚଘବାଟା ବହୁତ କଷ୍ଟ। ବୋଲେ ଆକ୍ଚୁଆଲି ସିଙ୍ଗଲ ଲୋକ୍ ଚଘି ଦେବାଟା ତ କିଛି କଥା ନାଇଁ ସେ, ବାକି ଛୋଟ ଧରିକ ଚଘବାଟା ଆଉ ବହୁତ କଷ୍ଟ ହେ। ଆଉ ଯାହାକେ ଟୋଟାଲି ଝାଲ ନାଇଁ ଫୁଟେ ବେଲେ ହେଲା, ଇ ଜାଗା ନେ ଆସିକରି ଆରାମସେ ଗୁଟେ ଦୁଇ ଥର ଚଘି ଦେଲେ ପୁରା ଝାଲ ଫୁଟି ଯିବା, ବହୁତ ଝାଲ ଫୁଟବା। ଦେଖ, ପୁରା ଖତରନାକ ଅଛେ ସିଢ଼ି। ଆଉ ମୁଇଁ ଉପରୁ ବି ଯିଏ ଦେଖୁଛେ ନା, ତଲକେ କେନ୍ତା ଦିଶବା ଯେ ଦେଖବ ହେଲା। ଦିଶୁଛେ ତ, ବହୁତ ଖତରନାକ ଦିଶବା ହେଲା। ପୁରା ତଲୁନ ଉପରକେ ଚଘଲେ ପୁରା ସାଁ ସାଁ ଫାଁ ଫାଁ ଲାଗି ଯାଉଛେ ହେଲା। ତ ଚାଲ, ମୁଇଁ ବ୍ୟାରିକେଡ୍ ସିଷ୍ଟମ୍ କରି ଦିଆହେଇଛେ ହେଲା, ସେଫ୍ ରହେବା ଲାଗି। ଆଉ ଆକ୍ଚୁଆଲି ଇଟା ବହୁତ ବଢ଼ିଆ କରିଛନ୍, ଦେଖବା ଲାଗି ଉପରୁନ୍ ବି ବହୁତ ବଢ଼ିଆ ଲାଗୁଛେ। ନଜାରା ଦେଖ ହେଲା, ବାଃ, କାଣା ସିନ୍। ତଲେ ନେ ଏକା ଲୋକମାନେ ଅଛନ୍, ଫଟୋ ଫଟୋ କାଢ଼ି ହଉଛନ୍ ସବୁ ଲୋକ୍। ଆମେ ବି ଫଟୋ କାଢ଼ି ହେଲୁ। ଆକ୍ଚୁଆଲି ଇନେକେ ଆସଲେ DSLR ଧରିକି ଆସଲେ ଏକା ମଜା ଲାଗବା, ଏନ୍ତା ଖାଲି ଆସଲେ ମଜା ନାଇଁ ଲାଗେ। ଚାଲ, ପାଣି କିନ୍ନୁ ପଡୁଛେ ଯେ ସେ ଜାଗା ତମକେ ଦେଖଉଛେଁ ହେଲା। ଆକ୍ଚୁଆଲି ଶୁରୁଆତି ଲୋକନ୍ ହଉଛେ ହେଲା। ଦେଖ, ପାହାଡ଼ ଉପରୁ ଇ ଝରନା ପାନିକେ ଦେଖଲେ ପୁରା ପୁରି ସିମ୍ପଲ ଲାଗୁଛେ, ବଟ୍ ତଲୁ ଦେଖଲେ ପୁରା ଖତରନାକ ଦିଶୁଛେ। ଦେଖ, ସିଆଡୁ ଏକା ଷ୍ଟାର୍ଟିଂ ପାନି ଆସୁଛେ, ତାପରେ ଏକା ତଲେ ପଡୁଛେ। ମୁଇଁ ବହୁତ କଷ୍ଟେ ମଷ୍ଟେ ଇ ଲୋକର ଭ୍ୟୁ ନଉଛେଁ ଇଟା। ଦେଖବାର୍ ଲାଗି ପୁରା ଖତରନାକ ଲାଗୁଛେ। ଏକ୍ଚୁଆଲି ଉପରୁନ୍ ଦେଖଲେ ଏତ୍କି ଖାସ୍ ନାଇଁ ଲାଗବାର୍ ବଲ ତ, ଉପରୁନ୍ ତଲର୍ ସିନ୍ ମାନେ ଭଲ୍ ଲାଗୁଛେ ଦେଖବାର୍ ଲାଗି, ବଟ୍ ତଲୁ ଦେଖଲେ ଇ ଯେନ୍ ପାଣି ପଡୁଛେ ତଲେ, ଝରନା ପାଣି, ବହୁତ ମଜା ଲାଗୁଛେ ଦେଖବାର୍ ଲାଗି। ଆର୍ ହେଲକର୍ ସିନ୍ ଏକା ସବୁ ଲୋକ୍ ନଉଛନ୍, ଫଟୋ ବି ବହୁତ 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 କାଢ଼ି ହଉଛନ୍ ଲୋକମାନେ। ଦେଖ, ଗୁଟେ ଦଲ୍ ଆସବେ କି ନି, ମ୍ୟାକ୍ସିମମ୍ ବି ଅଧା ଘଣ୍ଟା 45 ମିନିଟ୍ ନାଇଁ ଜଗଲେ ହେଲା, ସେ ଲୋକମାନେ ନାଇଁ ଯିବାର୍। ଆକ୍ଚୁଆଲି ଆମର୍ ଏନିଭର୍ସରୀ ଥିଲା, ସେକେଣ୍ଡ ଏନିଭର୍ସରୀ, ସେଥିଲାଗି ମୋର୍ ୱାଇଫ୍‌କେ, ମୋର୍ ଆୟୁ ବାବୁକେ ଆର୍ ମୋର୍ ଭାଇକେ ଫୁଲିଝରନ୍ ବୁଲାବା ଲାଗି ଆସିଥିଲି। ଆଉ ଦେଖ, ଇନେକେ ଗୁଟେ ବହୁତ ସୁନ୍ଦର କରି "I love Phulijharan" ଲେଖା ହେଇଛେ, ଦେଖିପାରୁଥିବେ। ଆଉ ଆସନ୍ ହେଲା ଦେଖଉଛେଁ, ଇଆଡ଼େ ସିନ୍ ଗୁଟେ ଦେଖୁନ୍ ହେଲା, ଦେଖ ଏବେ, ଇଟା ଗୁଟେ ଛୋଟିଆ ପରିବାର, ଛୋଟିଆ ପରିବାର, ଇ ବାବୁର ଇଟା ହାତ୍‌କେ ଭଙ୍ଗେଇ ଦେଇ ସାରଲେ ନା ହେଲା, ଭଲ୍ ଥିଲା। ଆରୁ ଇଟା ଦେଖୁଛ ତ, ପୁରା ଛୋଟିଆ ପରିବାର ଗୁଟେ, କାଁ କାଣା ମାନେ ବହି ବୁହା କରି ନଉଛନ୍, ଆନା ଜାନା ହଉଛନ୍। ଆଉ ଇଆଡ଼େ ଆସ, ଇଆଡ଼େ ଖାଲି ପାହାଡ଼ ସିନ୍ ଅଛି ନା, ଆଉ ଇଆଡ଼େ ବି ବୁଲବା ଲାଗି ବି ଅଛି, ରାସ୍ତାଘାଟ ଅଛି, ଆମେ ବଟ୍ ଦେଖି ନାଇଁ ଯିବାର ବୋଲି ଅଛି ନା। ଆଉ ଇଆଡ଼େ ଦେଖ ଯେ ଆମର ଆୟୁ ବାବୁ ଆଉ ମୋର୍ ୱାଇଫ୍ କରି କେନ୍ତା ଖେଲୁଛନ୍ ଦେଖ ହେଲା, ବହୁତ ବଢ଼ିଆ ଖେଲୁଛନ୍ ହେଲା। ଆଉ ମୋର୍ ଆୟୁ ବାବୁକେ ବହୁତ ସୋସ୍ ଲାଗୁଛେ, ଆର୍ ଖାନା ବି ଖାବାକେ ଇଚ୍ଛା ଲାଗୁଛେ ତାକେ, ବଟ୍ ଇନେ କିନ୍ତୁ ଖାନା ପିନାର ବ୍ୟବସ୍ଥା ନାଇଁ ନା। ପ୍ଲସ୍ ଆଉ ଯେନ୍ଟା ଆମେ ଭବାନୀପାଟଣାରୁ ଖାନା ପିନା ଆନମୁ ବେଲେ ବି ସେଟା ବି ଆଲାଉଡ୍ ନାଇଁ ନା। ତ ଏକ୍ଚୁଆଲି ଆମେ ଇ ଲୋକନ୍ ଅତି ଶୀଘ୍ର ବାହାରବା ବିଚାର ନେ ଅଛୁ। ବାହାରନୁ ବେଲେ ବାହାରେ କିଛି ଗୁଟେ ଖେଲେ ଏକା ଭଲ୍ ଲାଗ୍ବା, ବହୁତ ଭୋକ୍ ଲାଗ୍ବା ନା। ଘାଟି ପର୍ବତ ଚଘି କରି ଜାନତ ତ କେନ୍ତା ଲାଗ୍ସି ଯେ ଘାଟି ପର୍ବତ ଚଘଲେ। ଆଉ ଇ ଲୋକ ସିଢ଼ି ଯେତେ ବନିଛେ ଯେ କିନି ହେଲା, ଆର୍ ବାବୁକେ ଧରିକି ଚଘବାଟା ବହୁତ କଷ୍ଟ ହଉଛେ ଆର୍ ବହୁତ ପରିଶ୍ରମ ହଉଛେ। ଆଜି ସେକେଣ୍ଡ ଆନିଭର୍ସରୀ, ସେଥିର୍ ଲାଗି ଆମେ ଯେତେ ମେହନତ ହେଲେ ବି ହସି ଖୁସି ନେ ମେହନତ କରି ନଉଛୁ। ଇ ପାଖେନେ ବହୁତ ସୁନ୍ଦର କରି ଗୋଟେ ହାତୀ ତିଆରି କରିଛନ୍ ହେଲା। ତମେ ଦେଖ, ହାତୀ କେନ୍ତା ସୁନ୍ଦର କରି ତିଆରି କରିଛନ୍ ଯେ, ବହୁତ ବଢ଼ିଆ ଦେଖବା ଲାଗି। ଆଉ ଚାଲ, ମୁଇଁ ସେ ଫ୍ରଣ୍ଟ ନେ ଗୋଟେ ବି ହାତୀ ଅଛେ, ସେ ଲୋକର୍ ସିନ୍ ବି ତମକେ ଦେଖାବି। ଆଉ ଏ ଲଗେ ଦେଖ, ଛୋଟ ଛୁଆମାନେ ଯେନ୍ ଖେଲବାଟା, ସେ ଦୋଲି, ତାପରେ ସେ ସିଢ଼ି ଚଘବାଟା, ଏଇଟା ମାନେ ଅଛେ, ସବୁ ଏ ଲଗେ ରଖିଛନ୍। ଚାଲ, ଭିତରେ କାଣା କାଣା ଅଛେ ତମକେ ମୁଇଁ ଦେଖଉଛେଁ ହେଲା। ଦେଖ, ରଏଁଟି ଦୋଲ ଝୁଲବାଟା ବି ଅଛେ। ଆଉ ଏଦେ ଦେଖ, ଆମର ଛୋଟ ଭାଇ କେନ୍ତା କିନ୍ଦରୁଛେ ଯେ ହେଲା। ଆଉ ଇଆଡ଼େ ସେ ଛୋଟ ଛୋଟ ମାନେ ଯେନ୍ ଯାବାଟା ସିଢ଼ି ନେ ଚଘିକିନା ଇଆଡ଼େ ସର୍ଲିବା ସିଷ୍ଟମ୍ ଅଛେ। ସେ ସର୍ଲିବାଟା ଥି ଛୋଟ ଛୋଟ ମାନେ ଖେଲବା ଲାଗି ବହୁତ ପସନ୍ଦ କରସନ୍। ଆଉ ଇ ଖେଲ୍ ଗୁଟେ ବି ଅଛେ, ଦୁଇ ସାଇଡ୍ ସମାନ ଓଜନ ନେ ବସବାଟା, ତଲେ ଉପରେ ହେବାଟା। ଦେଖ ହେଲା, ତଲକେ ହେଲା, ସିଆଡ଼େ ବସଲେ ଉପରକେ ବି ହେବା। ଆଉ ଦେଖ, ଏତେ କିନ୍ଦରବାଟା କଣ୍ଟିନ୍ୟୁ ଚାଲିଛେ। ଆଉ ଦେଖ, ପୁରା ହାଲିଆ ହେଇଗଲେ ନା ହେଲା, ଚାଲି ଚାଲିକିନା। ଇଆଡ଼େ ଦେଖୁଛ ତ ହେଲା, ସିଢ଼ି ଚଘବାଟା ଅଛେ। ସିଢ଼ି ସିଆଡ଼େ ଚଘିକିନା ଛୋଟ ଛୋଟ ମାନେ ବହୁତ ସୁନ୍ଦର ଖେଲସନ୍ ହେଲା। ଇଆଡ଼ୁ ଚଘି ଦେବେ, ଦେଖ ଏତେ ଚଘି ଦେଲା ଉପରକେ ହେଲା। ଦେଖ ହେଲା, ମୋର୍ ଜାନୁ ପୁରା ହାଲିଆ ହେଇଗଲେ ନା, ନାଇଁ ତ ଇ ରଏଁଟି ଦୋଲ୍ ନେ ବି ପୁରା ରଏଁଟି ଦୋଲ୍ ସେ ବୋଲୁଛେଁ, ଏଇଟା ରଏଁଟି ଦୋଲ୍ ନାଇଁ? ଝୁଲନା ଏଇଟା, ରଏଁଟି ଦୋଲ୍ ନାଇଁ ସେ ଝୁଲନା। ଇଥିନେ ଖୁବ୍ ଝୁଲା ଝୁଲତେ ହେଲା। ତା କେଁ କରବ? ଆମର୍ ଆୟୁ ବାବୁ ତ ସେମାନକେ ଛାଡ଼ବାର୍ ଏକା ନା ବିଲକୁଲ ବି, ସେଥିଲାଗି ସେମାନେ ଝୁଲି ନାଇଁ ପାରବାର୍। ବହୁତ ଭଲ୍ ଲାଗ୍ସି ବୋଲସନ୍ ଏନ୍ତି ଝୁଲଲେ। ତ ଝୁଲି ନାଇଁ ପାରବାର୍ ସେମାନେ, ଖାଲି ଦେଖୁଛନ୍। ଚାଲ, ମୁଇଁ କୁମ୍ଭୀର୍ ଟିକେ ତମକେ ଦେଖାବି। ଦେଖ, ଫୁଲିଝରନ୍ ଆସିକିନା ଅରିଜିନାଲ କୁମ୍ଭୀର୍ ତ ନାଇଁ ଦେଖେଇ ପାରେଁ, ବାକି ଅରିଜିନାଲ ଭଲିଆ ଦିଶୁଥିବା କୁମ୍ଭୀର୍ ତମକେ ଦେଖାବି। ଚାଲ, ଦେଖବ ଆସ। ଦେଖ, ପୁରା ରିଅଲ କୁମ୍ଭୀର୍ ଏନ୍ତା ଦିଶୁଛେ, ପୁରା ପାଖାପାଖି ଦେଖବ ବୋଲେ ପୁରା ଭୟଙ୍କର ଲାଗୁଛେ ହେଲା। ତମକେ ପୁରା ଫୁଲ୍ ଦେଖଉଛେଁ।